ମାନଙ୍କୁ ବି ଭତ୍ତା ମିଲୁଛେ, ତିନି ପ୍ରକାର ଭତ୍ତା ମିଲୁଛେ। କେନ୍ଟା? ବିଧବା ମାନଙ୍କୁ ବି ମିଲୁଛେ। ଆଉ କାହାକେ ମିଲୁଛେ? ବୁଢ଼ା ବୁଢ଼ୀକେ ବି ମିଲୁଛେ। ଆଉ କାହାକେ ମିଲୁଛେ? ବିକଲାଙ୍ଗକେ ବି ମିଲୁଛେ। ଆର୍ ବାବା ସାହେବ ଆମ୍ବେଦକର ତାଙ୍କୁ ବହୁତ ବଡ଼ ଚିନ୍ତା ଲାଏ। ଭାରତ ସମ୍ବିଧାନର ନେକେ କେନ୍ ଜାଗାତେ ଏଇ ଜିନିଷକେ ଲେଖିଲେ? ଭାରତ ସମ୍ବିଧାନର କେନ୍ ଜିନିଷକେ ଜାଗାତେ ଲେଖିଛନ୍ ଜାନିଛନ୍ ଆପଣମାନେ? ଏଟା ଭାରତର ସମ୍ବିଧାନ ତ 41 ନମ୍ବର ଧାରାତେ ଲେଖା ହେଇଛେ। ଆର୍ ଏଥିର୍ ଲାଗି ସମସ୍ତେ ଆଜି ନେକେ ଆଜି ଆମର ନେକେ ଆଜି ବୁଢ଼ା ବୁଢ଼ୀ ଇ ସମସ୍ତେ ନେକେ ବାବା ସାହେବଙ୍କର ପ୍ରତି କୃତଜ୍ଞ ହେବାର କଥା ହେ। ଆପଣମାନେ ଜାଣି ରଖୁନ୍, ଆଜି ଆମକୁ ନେକେ ଆଜି ଚାଉଲ ମିଲୁଛେ, କାଣା ମିଲୁଛେ? ଆଜି କାଣା ଚାଉଲ ମିଲୁଛେ? ଆଜି ଆମକୁ କାଣା ଚାଉଲ ମିଲୁଛେ ସାର୍ ମାନେ? କାଣା ଚାଉଲ ମିଲୁଛେ ଆଜି? ଆମକୁ କେତେ କେଜି ଚାଉଲ ମିଲୁଛେ ଆଜି ଜଣେକେ? 5 କେଜି ଚାଉଲ ମିଲୁଛେ ନା? ଆର୍ ଯେନ୍ ମାନେ ଅନ୍ତର୍ଦୟ ସେମାନଙ୍କୁ କେତେ ମିଲୁଛେ? 30 କେଜି ଚାଉଲ ମିଲୁଛେ। ସାଧାରଣତଃ କେତେ ମିଲୁଛେ? 5 କେଜି ମିଲୁଛେ ନା? ଧନୀ ଗରିବ ସବକୁ ମିଲୁଛେ। ଆର୍ ବାବା ସାହେବ, ଆର୍ ଯେନ୍ ଚାଉଲ ଆମକୁ ମିଲୁଛେ ନା, ସ୍କିମର ନାଁ ହଉଛେ PDS ହେ। ହଁ କି ନାଇଁ? PDS ଚାଉଲ ମିଲୁଛେ, ପବ୍ଲିକ ଡିଷ୍ଟ୍ରିବ୍ୟୁସନ ସିଷ୍ଟମ ହେ। ଆର୍ ବାବା ସାହେବ ଆମ୍ବେଦକର ନେକେ PDS ର ବ୍ୟବସ୍ଥା ସମ୍ବିଧାନତେ ଲେଖିଛନ୍ ହେ। ଆର୍ ବାବା ସାହେବ PDS ର ବ୍ୟବସ୍ଥା କରବାର ଯୋଗୁଁ ଆଜି ଇଟା ମିଲୁଛେ, ସମ୍ବିଧାନର 47 ଧାରାରେ ଲେଖା ହେଇଛେ, 47 ଧାରାରେ। ତ ବାବା ସାହେବ ଆମ୍ବେଦକର ତ ସବୁ କଲେ ରେ। ଆର୍ ଇ ମାନେ ଯେନ୍ ମାନେ କେନ୍ଦ୍ର ସରକାର ଥି ଅଛନ୍, ଆର୍ ରାଜ୍ୟର ସରକାର ଥି ଅଛନ୍, କାଣା କରିଛନ୍ ରେ? ଆମର ମହାପୁରୁଷ ତ ସବୁ କରିଛନ୍ ରେ। ତାଙ୍କର ବାହାଦୁରୀ ନେଇ ତମେ ବଡ଼ ବଡ଼ କଥା କହୁଛ କି ଆମର ମହାପୁରୁଷ ମାନେ ସବୁ କରିଛନ୍ ରେ। MLA ଆମେ ବନି ପାରୁନା, ସବୁ କିଛି ହେଇ ପାରୁନା ହେ। ଆର୍ ଆଜି ଆମେ ସବୁ କରି ପାରୁଛୁ। ତ ମୋର କହେବାର ମାନେ ହେଲା, ଶିକ୍ଷା ପାଇ ପାରନା, ଚାକରି ପାଇ ପାରନା, ରାଜନୀତି କରି ପାରନା, PDS ପାଇ ପାରନା, ଆଜି ନେଇକେ ଆଜି ଆମେ ଛୁଟି ପାଇ ପାରନା, ସବୁ କିଛି ସମ୍ଭବ ହେଲା। ଏତେ ଜିନିଷକେ ପାଇଲା ପରେ ଆଜି 75 ଭିତରେ ଯେନ୍ ଲେଭେଲକେ ଯିବାର କଥା, ଦୁଃଖର ସହିତ ଆଜି ସମୀକ୍ଷା କଲା ବେଲକେ କହେବାକେ ପଡୁଛେ, ଆମେ ଯେଇ ନେଇ ପାରନା, ଯେଇ ନେଇ ପାରନା। ଆଜି ବାବା ସାହେବ ସମ୍ବିଧାନ ଦେବାର ପଛରେ କାଣା ଥିଲା ତାଙ୍କର ଅଧିକାର, କାଣା ମେନ୍ ଥିଲା? ଆରେ ବାବା ସାହେବର ନାଇକେ ପୁରା ଶିକ୍ଷା ଦେବାଟା ନେଇ ଥାଇ, ଧ୍ୟାନ ରଖୁନ୍। ଆରେ ଶିକ୍ଷା ପାଇକରି ନାଇକେ ଆମର ଲୋକ ଚାକିରି କଲେ, ରାଷ୍ଟ୍ରପତି ବନଲେ, ମନ୍ତ୍ରୀ ବନଲେ, ସବୁ କିଛି ପାଇ ପାରଲେ। ବାବା ସାହେବର ଶେଷ ଲକ୍ଷ୍ୟ ନେଇ ସେ। ଆରେ ବାବା ସାହେବର ଶେଷ ଲକ୍ଷ୍ୟ ନାଇକେ ସୁପ୍ରିମ କୋର୍ଟର ଜଜ୍ ବନବାରଟା ନେଇ ସେ। ଆରେ ବାବା ସାହେବର ଲକ୍ଷ୍ୟ IAS officer ବନବାରଟା ଶେଷ ଲକ୍ଷ୍ୟ ନେଇ ସେ। ଆରେ ବାବା ସାହେବର ଶେଷ ଲକ୍ଷ୍ୟ ନାଇକେ MP ନେଇ ସେ, MLA ନେଇ ସେ, ଚିଫ ଜଷ୍ଟିସ ନେଇ ସେ। କାଣା ତାହେଲେ? ଆଜିର ଦିନେ ଆମେ କାଣା ଭାବୁଛୁ? IAS ଅଫିସରକେ ବଡ଼ ବୋଲି ଭାବୁଛୁ। ଆଜି ଆମେ ଜଜ୍ ମାନଙ୍କୁ ବଡ଼ ବୋଲି ଭାବୁଛୁ। ବାବା ସାହେବ ଆମ୍ବେଦକର କାଣା ଚାହୁଁଛନ୍? ଶିକ୍ଷା ଅଧିକାରୀ ମାନେ ବଡ଼ ଲୋକ ନେଇ ସେ, IAS officer ମାନେ ବଡ଼ ଲୋକ ନେଇ ସେ, ମନ୍ତ୍ରୀ ମାନେ ବଡ଼ ଲୋକ ନେଇ ସେ। ତ ବାବା ସାହେବର ହିସାବରେ ଶିକ୍ଷା ପାଇକରି, ଚାକିରି ପାଇକରି, ଟିକେ ଉପରକେ ଉଠଲା ପରେ ବାବା ସାହେବର ସପନାକେ ପୂରା କରବେ। ସେ ସପନା କାଣା? SC, ST, OBC ଭାରତର ନେକେ ଶାସକ ବନି ପାରବେ, ଇଟା ବାବା ସାହେବର ନେକେ ସପନା ଥିଲା। ଶିକ୍ଷା ପାଇକରି ଉପରକେ ଟିକେ ଉଠିକରି, ଚାକିରି କରି ଉପରକେ ଟିକେ ଉଠିକରି, ଉପରକେ ଯାଇକରି ନେକେ ବାକି ମାନକୁ ଉପରକେ ନେଇକରି ବାବା ସାହେବର ସପନା କାଣା? ମୂଲ ନିବାସୀ ବହୁଜନ ସମାଜର ଲୋକମାନକେ ଇ ଦେଶର ନେକେ ରାଜା ବନାବାରଟା, ଶାସକ ବର୍ଗ ବନାବାରଟା ବାବା ସାହେବର ଲକ୍ଷ୍ୟ ଥିଲା ସମ୍ବିଧାନ ଦେବାର ପଛେ। ଯଦି ସମ୍ବିଧାନ ଦେବାର ପଛେ ଯଦି ଶାସକ ବନବାର ଲକ୍ଷ୍ୟ ବାବା ସାହେବ ଆମ୍ବେଦକର ଯଦି ଥିଲା, 75 ବର୍ଷ ଭିତରେ କେତେଟା ଚିଫ ମିନିଷ୍ଟର ହେଇପାରନା ଓଡ଼ିଶାରେ? ଆଜି କେତେଟା ପ୍ରଧାନମନ୍ତ୍ରୀ ଆମେ ହେଇପାରନା? କେତେ ଥର ଆମେ ସରକାର ବନେଇ ପାରନା? କାହିଁ ଗଲେ ଆଜି? ବାବା ସାହେବର ସପନା ପଛେ ନେଇକି ସରକାର ବନାବାର ଥିଲା। ଆଜି 75 ବର୍ଷେ ଆମେ କେତେ ରାଜ୍ୟ ସରକାର ବନେଇ ପାରନା ନ, ଆର୍ କେତେ କେନ୍ଦ୍ର ସରକାର ବନେଇ ପାରନା ନ। ମୋର କହେବାର ମାନେ ହଉଛେ, ଆମେ କିଛି ସରକାର ରାଜ୍ୟରେ ବି ବନେଇ ନାଇଁ ପାରବାର, କିଛି ସରକାର ଆମେ କେନ୍ଦ୍ରରେ ବି ବନେଇ ନାଇଁ ପାରୁଛୁ। ଅର୍ଥାତ୍ ବାବା ସାହେବର ଦୟାରେ ଶିକ୍ଷିତ ହେବାର ଲୋକ, ବାବା ସାହେବର ଦୟାରେ ରାଜନୀତି କରବାର ଲୋକ ମାନେ ଫେଲ ହେବା ଯୋଗୁଁ ସମାଜକେ ବି ସେମାନେ ଆଗକେ ନେଇ ପାରଲେ, ଆର୍ ସମାଜକେ ଆଗକେ ନେଇ ନାଇଁ ପାରବାର ଯୋଗୁଁ ସେମାନେ କେନ୍ଦ୍ରରେ ବି ସରକାର ବନେଇ ନାଇଁ ପାରଲେ, ଆର୍ ରାଜ୍ୟରେ ବି ସରକାର ବନେଇ ନାଇଁ ପାରଲେ। ଇଟା ବାବା ସାହେବର ଅଧୁରା ସପନା ହେଇଗଲା। ତ ବାବା ସାହେବ ଆମ୍ବେଦକର ଯେତେବେଳକେ ନିକେ ବୃଦ୍ଧ ଅବସ୍ଥା ଆସିଗଲା, ବାବା ସାହେବ ଆମ୍ବେଦକର କାନ୍ଦୁଥିଲେ। ତ ବାବା ସାହେବ ଆମ୍ବେଦକର କାନ୍ଦୁଥିଲେ କାଣା? ଭାରତର ଲୋକମାନଙ୍କୁ SC, ST, OBC କେ ଶିକ୍ଷାରେ ରିଜର୍ଭେସନ ଦେବାର ଫଲେ, ଚାକିରିରେ ରିଜର୍ଭେସନ ଦେବାର ଫଲେ, ରାଜନୀତିରେ ଦେବାର ଫଲେ, ଶିକ୍ଷା, ରାଜନୀତି, ଚାକିରିରେ ଅଧିକାର ଦେବା ପରେ ପରେ ବି ବାବା ସାହେବ ଆମ୍ବେଦକର ତାକର ପିରିୟଡ଼ ଖୁଶ ନାଇଁ ଥାଇ। ଆରେ ବାବା ସାହେବ ସମୟରେ ଆଇଏଏସ୍ ଅଫିସର ମାନେ ଥିଲେ, ତାକର ସମୟରେ ଜଜ୍ ମାନେ ଥିଲେ, ତାକର ସମୟରେ ମନ୍ତ୍ରୀ ମାନେ ବି ଥିଲେ, ବାବା ସାହେବ ଆମ୍ବେଦକର ଖୁସ ନାଇଁ ଥାଇ ହେ। କାଣା ଖୁସ ନାଇଁ ଥାଇ ହେ? ବାବା ସାହେବ ଗୁଟେ ଜିନିଷ ଦେଖୁଥିଲେ, ମୋର ସପନା ପୂରା ନାଇଁ ହେବା। ତ ବାବା ସାହେବ ଆମ୍ବେଦକର କାନ୍ଦି କାନ୍ଦି ଗୁଟେ କଥା କହେଲେ। କାଣା କହେଲେ? ତାକର ପିଏ କେ କହେଲେ। କାଣା କହେଲେ? "ହେ ରାତୁ, I have not been able to achieve my goal." ଦେଖୁନ୍, ମହାପୁରୁଷ କହୁଛନ୍, ଆଜିକାଲି ଆମେ ଛୋଟ ମିଷ୍ଟେକ୍ ଗୁଟେ ବି ନାଇକେ ଆଡମିଟ୍ କରବାର୍ ଲାଜେ ହେଇଯାଏସୁଁ ଆମେ। ଆମେ ହିଚକିଚେଇ ଯାଏସୁଁ ସରି କହେବାର୍ ଲାଗି। ଯେନ୍ ମହାପୁରୁଷ 36 ବର୍ଷ ଭିତରେ ବ୍ରାହ୍ମଣବାଦକେ ଧୂଲ ଚଟେଇ ଦେଲେ, ସେ ମହାପୁରୁଷ ନିଜର କମିକେ ଜାଣି ପାରୁଛନ୍, କହୁଛନ୍ ଯେ ମୁଇଁ ଏତେ କଲା ପରେ ବି କହୁଛନ୍, ଲାଷ୍ଟରେ କାଣା କରୁଛନ୍? "ହେ ରାତୁ, I have not been able to achieve my goal." What was my goal? What was my goal? My goal was, I wanted to see my people. I wanted to see my people as the ruling class of this country, sharing the political power in terms of the equality with other community in the society. ହେ ରାତୁ, ମତେ କାନ୍ଦି ଲାଗୁଛେ ଆଜି ଏତେ କାମ କଲା ପରେ ବି, ଯେନ୍ଟା ନଅ ନଅଟା ମହାପୁରୁଷ ବି କରି ନାଇଁ ପାରନ୍। ବାବା ସାହେବ କହିଛନ୍, ଯେନ୍ କାମକେ ନଅ ନଅଟା ମହାପୁରୁଷ ନଅ ନଅ ଥର ଜନମ ହେଇକରି କରି ନାଇଁ ପାରନ୍, ଏକଲା ଆମ୍ବେଦକର ସେ କାମକେ କରିଛେ। ଆର୍ କାମ କଲା ପରେ ବି ନାଇକେ ମତେ ଦୁଃଖ ଆସୁଛେ, ମୋର୍ ଶେଷ ସପନା ପୂରା ନାଇଁ ହଉଛେ। କାଣା ମୋର୍ ଶେଷ ସପନା? ମୋର୍ ସପନା ଥିଲା, I wanted to see my people as the ruling class of this country. ଆରେ ମୋର୍ ଲୋକ ମାନକେ ମୁଇଁ ଚାହୁଁଥିଲି, ଇ ଦେଶର ନାଇକେ ଶାସକ ହିସାବେ ଦେଖବାକେ ଚାହୁଁଥିଲି ଯେ ମୋର୍ ଲୋକମାନେ କେନ୍ଦ୍ରରେ ବି ସରକାର